So hey guys, welcome back to my new vlog. So କେନ୍ତା ଅଛ ଭାଇ ମାନେ? ଉମ୍ମିଦ କରୁଛେଁ ସବୁ ଲୋକ୍ ଭଲ୍ ଥିବେ। ତ ଆଜି ସକାଲ ସକାଲ ଆମେ କଣ୍ଟାବାଞ୍ଜି ଯେନ୍ଟା କି ରେଲୱେ ଷ୍ଟେସନରେ ପହଞ୍ଚି ଯାଇଛୁଁ। ଆଉ ଏଟା ଦେଖୁଥିବ, ପୁରା ଏକଦମ ବଡ଼ ରନିଂ ଟ୍ରାକ୍ ହେନ୍ତା ବନେଇ ଦେଇଛନ୍। ତ ଇହାଦେ ଆମେ ଏକ ରାଉଣ୍ଡ ମାରମା, ମତଲବ ମାରମା ୟାର, ଉସକେ ବାଦ ତମର ସଙ୍ଗେ କଥା ହେମା। ଯେନ୍ଟା କି ଭିଡ଼ିଓ ଅପଲୋଡ଼ ହେଇଗଲାନ, ତ ମୁଇଁ ଷ୍ଟେସନରେ ଯେନ୍ଟା କି ଭିଡ଼ିଓ ଅପଲୋଡ଼ କରି ଆସିଥିଲି ଫିଲହାଲ। ଆରୁ ରନିଂ ବି କର୍ମା, ଟିକେ ଟ୍ରାକ୍ ଫ୍ରାକ୍ ବନି ଯାଇଛେ ମୋର୍ ଲାଗି। ତ ଚାଲ, ଇହାଦେ ରନିଂ କରସି, ଆର୍ ରନିଂ କରି ସାରଲା ପରେ ଝାଲ ପସିନା ବାହାରବା, ତାପରେ ତମକେ ଦେଖାମି କେନ୍ତା ହେସି ଯେ। ଝାଲ ପସିନା ତ ଏକଦମ ପୁରା କୁରେ ହେଇଯାଇଛେ, ଲେକିନ୍ ଇଟା ଦିଶବାର ନାଇଁ, ସକାଲ ସକାଲ ଥଣ୍ଡା ଲାଗୁଛେ ତ ସେଥିର୍ ଲାଗି। ଆଉ ଇହାଦେ ପୁରା ସେନୁ ପୁରା यहाँ तक 1600 मीटर तक ହେବା, लेकिन वहाँ तक भी मतलब ମୁଇଁ ଦୌଡ଼ି ନାଇଁ ପାରି ୟାର, ହେତ୍କି ଦୂର କେ ବି। ନାଇଁ ହେଲେ 5-5 କିଲୋମିଟର ଆମ ଗାଁରେ ଦୌଡ଼ି ଦିଅ ୟାର। ଇଟା ସେଟା ଟିକେ କେନ୍ତା ଲାଗଲା ଯେ ମୁଇଁ ଦୌଡ଼ି ନି ପାରି। ରନିଂ କଲା ମାନେ କରିଦେଲି, ଲେକିନ୍ ଇହାଦେ ଗୋଡ଼ ହାତ ବହୁତ ଜ୍ୟାଦା ଦୁଖୁଛେ ୟାର। ଚାଲ, ଘରେ ଯିମା, ରେଷ୍ଟ ପହଲା କର୍ମା। ତ चलो चलते हैं भाई। ଆଜିର ନାସ୍ତା ଯେନ୍ଟା କି ଆମର ତା ଥିଲା ସୁଜି ଆରୁ ଆମର ବିସ୍ତର ପୁରା ଘାଟ ଗୁନ୍ଧା କରିଦେଇଛେଁ। ଆଉ ଇହାଦେ ଫଟାଫଟ ସେ ଖାଇଦଉଁ ଆଉ ଯେନ୍ଟା କି ଚା ବା ପିଇଦଉଁ ଆଉ ଯିମା ବଜାର। ତ ହେ ଗାଇସ୍, ଫାଇନାଲି ଆମର ଯେନ୍ଟା କି ଖାନା ବାନା ତ ହେଇ ସାରିଥିଲା ନା, ବଣ୍ଟି ଭାଇ ଷ୍ଟୁଡିଓରେ ଅଛୁ। ଆଉ ଇହାଦେ ସେମାନେ ତାଙ୍କର କାରନାମା ତ ଜାଣିଛ କେନ୍ତା କରୁଛନ୍ ଯେ ଭାଇ। ଆଜି ଯେନ୍ଟା କି ସୋମବାର ବଜାର, ଆଉ ଗାଇସ୍, ଇଟା ଦେଖୁଛ, ଆମର ଯେନ୍ଟା କି ବଜାର ଫୁଲ ଭିଡ଼ ଅଛେ। ଆଉ ଦେଖ, ତ ଗାଇସ୍, ଏବେକା ଯେନ୍ଟା କି ବଜାରର ସେୟାର କରମା, ଆଉ ତମକେ ଦେଖାମା ଯେନ୍ଟା କି ବଜାରରେ କାଣା କାଣା ହଉଛେ, କାଣା ଶସ୍ତା, କାଣା ଅଧିକ ରେଟ୍ ଅଛେ। ଚାଲ, ଦେଖସୁଁ ଆମେ। ଆଉ ଗାଇସ୍, ଆର୍ ଗୁଟେ କଥା, କଣ୍ଟାବାଞ୍ଜିରେ ଯେନ୍ଟା କି ବଜାର ତ ବହୁତ ଫେମସ୍ ଅଛେ। ଚାଲ। ଇଟା ଆମର ହନୁମାନ ମନ୍ଦିର ଯେନ୍ଟା କି, ଆଉ ପହଲା ଦର୍ଶନ ତ କରିଦିଅ ଭାଇ, ଆଉ ଯେନ୍ଟା କି ଆଗକେ ଦେଖାମା। ସୋ ଗାଇସ୍, ମୁଇଁ ତ ଦର୍ଶନ ଫର୍ଶନ କରି ସାରଲିନ, ଆର୍ ତମେ ବି ଦର୍ଶନ କର। ଇନ ଯେନ୍ଟା କି ଏନର୍ ଭ୍ୟୁ ଯେନ୍ଟା କି ଉପରୁ ଦେଖୁଛେ କେନ୍ତା ଅଛେ କେନ୍ତା ନାଇଁ। ଇଟା ଯେନ୍ଟା କି ସୋମବାର ବଜାର ଆମର କଣ୍ଟାବାଞ୍ଜିର, ପୁରା ଫୁଲ ସବୁଆଡ଼େ ତ ହଲଦିଆ ପ୍ଲେସ୍, ହଲଦିଆ ମତଲବ ହଲଦିଆ ଗୁଡ଼ା ଯେନ୍ଟା କି ଗାଡ଼ିଛନ୍, ତ ହଲଦିଆ ହଲଦିଆ ଦିଶୁଛେ। କିଛି ଠିକ୍ ସେ ନି ଦିଶଲେ ମଜା ନି ଲାଗେ ୟାର। କଣ୍ଟାବାଞ୍ଜି ଦୁର୍ଗା ମନ୍ଦିର ସାମନେ ଯେନ୍ଟା କି ବଜାର ଲାଗିଛେ ଗାଇସ୍, ଦେଖି ପାରୁଥିବ ପୁରା। ଆଉ ଇଟା ଯେନ୍ଟା କି ଆମେ ସକାଲର 9 ଯେନ୍ଟା କି ବଜେ ଆମେ ଭିଡ଼ିଓ ସୁଟ୍ କରି ଯାଇଥିଲୁ, ତ ହେଭି ରେଟ୍ ଥିଲା। ତ ଇହାଦେ ଆମେ ଯେନ୍ଟା କି ନାଇଁ କିଣି, ଆମ ଘର ଲୋକ୍ ଯେନ୍ଟା କି ନାଇଁ କିଣି ଆସିଥିଲେ, ଆମ ଘର ଲୋକ୍ ଯେନ୍ଟା କି 10:30 ଆଡ଼େ ଯେନ୍ଟା କି କିଣି କୁଣା ଗଲେ। ତ ଇହାଦେ ଆମେ ତମକେ ପହଲା ଯେନ୍ଟା କି ବଜାରର ବ୍ଲଗ୍ ସେୟାର କରିଦେସୁଁ। ଆର୍ ଇଟା ଯେନ୍ଟା କି କଣ୍ଟାବାଞ୍ଜିର ବସ୍ ଷ୍ଟାଣ୍ଡ, ବସ୍ ଫସ୍ ତ ଦେଖ ଖଡ଼ା ଅଛେ, ତମେ ଯିବାର ଅଛେ ଯେନ୍ ବମ୍ବେ ସମ୍ବେ ସବୁଥିରେ ତ ମିଲିଯିବା। ଆଉ ଇହାଦେ ଦେଖ ଖୁରି ଗିନା ବି ଅଛେ, ଯେନ୍ ଲେଡ଼ିସ୍ ମାନକେ ପସନ୍ଦ ଅଛେ ତ ସେମାନେ ନେଇଯିବ ୟାର ମୋର୍ ତରଫରୁ 10 ଟଙ୍କା, 20 ଟଙ୍କା, 100 ଟଙ୍କା, 200 ଟଙ୍କା ଯେତେ ବି ଅଛେ, ଏତେ ଅଛେ ନା। ଆଉ ଚିଙ୍ଗଡ଼ି, ଇଟା ଚିଙ୍ଗଡ଼ି ଅଛେ, ମାଛ୍ ଅଛେ, ଶୁଖୁଆ, କାଣା କାଣା ବିକୁଛନ୍ ହେନ୍ତି। ଆଉ ଇଟା ଯେନ୍ତି ବବା, ପାତଲଘଣ୍ଟା, ସେମିଆ, କାଣା କାଣା ମୁଇଁ ବି ନି ଜାନେ କାଣା କାଣା ବିକୁଛନ୍, ବଟ୍ ବିକୁଛନ୍, ଜାଣା ବି ବିକୁଛନ୍ ୟାର। ତ ଦେଖ, ଏନ୍ତା କରି କରି ଆମେ ଭିଡ଼ିଓ ବନାନୁ ଆର୍ କାଣା। ଆଉ ବେଲାର୍ ଖାନା ଯେନ୍ଟା କି ଆମର୍ ଅଛେ ତରକାରୀ, ଆଉ ଇଟା ଯେନ୍ଟା କି ଅଣ୍ଡା ଭଜା, ଆଉ ଭାତ୍, ଆଉ ପାସ୍ତା ଯେନ୍ଟା କି। ଫଟାଫଟ ଖାଇଦଉଁ ଆଉ ଟିକେ ରେଷ୍ଟ କର୍ମା। ତ चलो खाते हैं अभी। ସୋ ଗାଇସ୍, ଇହାଦେ ସନ୍ଧ୍ୟା ହେଇଯାଇଥିଲା, ତ ଆମେ ମାମାର୍ ସାଙ୍ଗେ ଯେନ୍ଟା କି ଜିମ୍ ଆଇଛୁଁ, ଆଉ ଇହାଦେ ଚାଲ ଜିମ୍ର ଯେନ୍ଟା କି ଦେଖାମା। ଆଉ ଇଟା ଯେନ୍ଟା କି ଷ୍ଟାଡିୟମ୍ ଟିକେ ବଡ଼ ବଡ଼ ମତଲବ ଅଛେ, ତ ଚାଲ ତୁମକେ ଦେଖାସି କେନ୍ତା ଅଛେ କେନ୍ତା ନାଇଁ। ଚାଲ ଗାଇସ୍, ଇହାଦେ ମାମା ଆସଲେ ଆଉ ଏଣ୍ଟର କଲେ ଇହାଦେ। I never really know what's going on. You look at me sometimes like all you want to do is run. Hear me out, hear me out. ମାମା କଥାବାର୍ତ୍ତା ଯେନ୍ଟା କି ଘୁପୁଥିଲେ, ମୁଇଁ ଯାହା ଦେଖୁଥିଲି, ଆର୍ ମୁଇଁ ଦିନକିଆ ଲୋକ୍ ଯେନ୍ଟା କି ନାଇଁ କରିପାରେ ବହୁତ ଜାଦା, ହେଥିର୍ ଲାଗି। ଆର୍ ମାମା କହ ତମେ, କମ୍ପ୍ଲେନ୍ ବହୁତ ଆସୁଛେ ତମଟା। ହଏ, ତମେ ତ କରୁନି ଥିବ ଜିମ୍। ଚାଲ ଗାଇସ୍, ଏବେ ବାହାରକେ ଯାଉଁ, ଆର୍ ଯେନ୍ଟା ବାହାରର ନଜାରା ସେଟା ଦେଖାମା। ସୋ ଗାଇସ୍, ଖାନା ବାନା ତ ଖାଇ ସାରଲୁ ନା ଇହାଦେ, ଆଉ ଯେନ୍ଟା କି ସେଠି ପୁରା ଦେଖୁଛ, ଏଟା ସେଟା ହିଁ ଲାଇଟ୍ ଜଲୁଛେ ଦେଖ। ସେମାନକେ ଖୁଦ୍ ପତା ନାଇଁ କି ଇଟା କେନ୍ ଲୋକେସନ୍ କାଣା ଅଛେ ଯେ, ଲେକିନ୍ ଗାଡ଼ି ଆସୁଛେ, ଟିକେ ଲାଜ୍ ଲାଗଲା। ରୋଡ, ଆଉ ଇ ରୋଡ ପୁରା ଖାଲି ଅଛେ। ଆଉ ଇହାଦେ ଯେନ୍ଟା କି ଆମେ ବଜାର ପଡ଼ା ତକ୍ ଭାଗି ଆସ୍ଲୁ ନା, ଆଉ ଇହାଦେ ଚାଲ ଘର୍ ଯିମା, ଘରକେ ଯାଇକରି ଶୋଇମା। ତ ଆଜିର୍ ବ୍ଲଗ୍ କେନ୍ତା ଲାଗଲା ଗାଇସ୍, ତ ତମେ କମେଣ୍ଟ ଜରୁର ବତାବ। ମିଲମା ନେକ୍ସଟ ବ୍ଲଗ୍ ଥି। Love you so much, bye bye.